ଏଟା ହଉଛେ ମିନି ବୁଲେଟ୍, ଆର୍ କେନ୍ତା ରଡ଼ବା ଦେଖ। ଥାର୍, ଥାର୍। ଏଥିର ଉପରେ ଖାଲି ସେଟା ନାଇଁନ, ଛାତ ନାଇଁନ। क्या बोला तूने? ଏଇଟା ଥାର୍। ଆରେ ମାନେ କାଇଁ ଯାଇଥିଲେ କହ ତ? ଲାଇନ୍ ମାରି। ସତେ ତ ଯାଇଥିଲୁ, ଆଉ ଦେଖି ଗାଡ଼ି ଧରିକି ଯାଇଥିଲେ। ଏବେ ଆଇଲେ ରାଜୁ ଦାଦା କହିବେ। ହଁ। ହଁ କି ନାଇଁ? ହଁ, ପୁରା। ଏଡ଼େ ଅନ୍ୟାୟକାରୀ ଲୋକମାନେ ଅଛେ କାଁ? ତ ସୋ ଗାଇସ୍, welcome back ମୋର ଆଉ ଗୁଟେ ନୂଆ ବ୍ଲଗ୍‌କେ। ଆର୍ ଏଛେନ୍ ରାତି 4:48 କି 49 ହେଇଛେ। ଆର୍ ମୁଇଁ ଆର୍ ସଞ୍ଜୟ ମାନେ ଏଟା ଯାଉଛୁଁ ବନ୍ଧକେ ଗାଧି। କାହିଁ ବୋଇଲେ ଗୁରୁବାର, ତ ଗୁରୁବାର କରମୁ ଆମେ। क्या बोला तूने? ପାନ ଭାଇ, କାଣା କରମୁ? ଗୁରୁବାର। ଆମେ ଦୁହେଁ ଗୁରୁବାର କରମୁ, ତ ସେନ ବାଲ୍ଟି ବୁଲ୍ଟା ଧରିକିରି ଗାଧି ଯାଉଛୁ। ହଁ। ଆର୍ ଏବେ ଦେଖ କେତେ ରାତି ହେଇଛେ ଯେ, କୁହୁଡ଼ିରେ ଦିଶବା ନାଇଁ ରାସ୍ତା ମାନେ, ଭାଲୁ ଭୁଲା ଚାବି ଦେବେ ଆମକୁ ନା ହବନି। ଦେଖ, ଟିକେ ଟିକେ କରି ସକାଲ ହେଲାନୁ ଆର୍ ଆମେ ଆଇଛୁ ବନ୍ଧକେ। ମୁଇଁ ଦିଶୁଛେ କି ନାଇଁ ଯେ କହି ନା ପାରେ, ବାକି ବିନା ଲାଇଟ୍‌ରେ ଏଟା ଭିଡ଼ିଓ ଅନ୍ କରିଛେଁ। ନାଇଁ ଦିଶିଲେ ମାଫ କରବ। कहाँ से आते हैं ये? ତ ସୋ ଗୁରୁ ଭାଇ ଏଟା ପଲେଇ ଆଇଲେ ସମ୍ବଲପୁର, ବାକି ମାନେ ଗାମଛା ପିନ୍ଧିଛନ୍ ଯେ ଆମେ ଉପରୁ ଦେଖଉଛୁ, ହେଲା, ତଲକେ ନାଇଁ ଦେଖି ପାରୁ ନା ଗୁରୁ ଭାଇ। ଇଟା ହେଲେ ଆମର ଆଜି ଠିକ୍ ଗୁରୁବାର ଦିନ ଏଟା ଆମର ଲକ୍ଷ୍ମୀ ଜୁଟି ଗଲେ। ଆମର ଲକ୍ଷ୍ମୀ ଜୁଟିଛନ୍। ଲକ୍ଷ୍ମୀ ଜୁଟୁନ୍ ନା ଜୁଟୁନ୍, ବେତାଲ ଠିକ୍ ଜୁଟିଛନ୍। କେନ୍ତା ଗୁରୁ ଭାଇ, ଭଲ୍ ଅଛ? बहुत दिनों के बाद हमारे साथ हमारा गुरु भाई है। देखिए, अब हैंडसम, ଇଆଡ଼ୁ ଦେଖ, କ୍ୟାମେରା ବୁରା ହେବା। ତ ଇଆଡ଼ୁ ଦେଖ, ହ୍ୟାଣ୍ଡସମ୍ ପିଲା। ଭିଡ଼ିଓରେ ଭଏସ୍‌ଟେ ଦରକାର ଥିଲା, ତ ଆମେ ସୀତାରାମ ଘର ଗାଁକେ ଯାଇଥିଲୁ, ମୁଇଁ ପ୍ରାଣ। ଆର୍ ସେନୁ ଭଏସ୍ ଭୁସା ନେଇ ସାରିଲା ପରେ ଆମେ ଡାଇରେକ୍ଟ ଗଲୁ ଇଟଲି ଖାଇ। ଇଟଲି ଖାଉଛନ୍ ଏଟା ଦେଖ ସଭେ। ତାରପରେ ଗାଡ଼ିରେ ତେଲ ପକେଇ ଆସ୍ଲୁ ଆର୍ ତାରପରେ ସଭେ ଆମେ ଘରକେ ପଲାଲୁ। 3 hours later. ତ ଫାଇନାଲି ଆମେ ଏବେକା ଯାଉଛୁଁ ଉଲୁଣ୍ଡା। ଆର୍ ଉଲୁଣ୍ଡା ଯେନ୍ ଯାଉଛୁଁ, ଏଟା ମୁଇଁ ଆର୍ ଗୁରୁ ଭାଇ ଯାଉଛୁଁ, ଆର୍ ସଞ୍ଜୟ ମନାକେ ନେଇଯିମୁ ଏଠାକେ। ସେନ ସେମାନେ କଲେଜରେ ଅଛନ୍, ଆର୍ ସେନୁ ଆମେ ଯିମୁ ବୁଲି, କେନ୍ ଆଡ଼େ ଯିମୁ ଯେ କହି ନା ପାରେ। ତ ଫାଇନାଲି ଆମେ ମେଟାକାନୀକେ ପଲେଇ ଆଇଲୁ, ବାକି ଆମେ କିଞ୍ଜିରିକେ ଯିମୁ ବୋଇଲୁ, ମୁଁ ଆଉ ନାଇଁ ଯାଉଁ ବୋଇଲୁ, କାହିଁ ବୋଇଲେ। ତ ସୋ ଫାଇନାଲି ଇଟା ମେଟାକାନୀ ପଲେଇ ଆସ୍ଲୁ ଆର୍ ସେମାନେ ଦର୍ଶନ କରି ଯାଉଛନ୍। ସେମାନେ କାଏଁ ଯେ ବୋଇଲେ ସେମାନେ ସମ୍ବଲପୁରରେ ରହେସନ୍ ତ, ବାକି ଯେବେ ଆଇଲେ ଏମାନେ ଇନୁ ଦର୍ଶନ କରସନ୍ ବୋଲେ ତ। ଆର୍ ଆମେ ତ ଡେଲି ଆମେ ଇନର୍ ଛୁଆ ଆଏ, ବାକି ଆମେ ପ୍ରାୟ ଆଏସୁଁ ବୋଲେ ତ, ସେମାନେ ଆଜି କହିଲେ ଯେ ଆମେ ଆସିଛୁ ମା ମେଟାକାନୀକେ ଦେଖା ଦେଖୁନ୍। ଆର୍ ଆଜି କାଏଁ ଛୁଟି ଛୁଟା ଅଛେ କାଏଁ ଯେ ହେଥିର୍ ଲାଗି ନାଇଁ ଆସି, ଲୋକ ଭିଡ଼ ନାଇଁନ। फिर भी देखिए, ये दुकान है। ସୋ ଗାଇସ୍, ମୁଇଁ ବିହା ନାଇଁ ହେବାର ଆଗରୁ ମୋର୍ ଛୁଆ ଲାଗି ଗାଡ଼ିଟେ ଘିନିଛେଁ, ବାଇକ୍ ବୋଲ ତ, ଆର୍ ସେଟା ଦେଖେଇ ଦଉଛେଁ। ଛୁଆମାନେ ଖେଲଲା ବାଇକ୍, ବାକି ସେଟା ଅନ୍ ବି ହେସି ଆର୍ ରଡ଼ସି ବି, ର ଦେଖେଇ ଦଉଛେଁ। ଏ ଦେଖ। ଇଟା ହଉଛେ ଆମର କାଣା ହଉଛେ, କାଏଁ ବାଇକ୍? MT 50। MT ନୁହେଁ ଏଟା। ବୁଲେଟ୍। ଏଟା ହଉଛେ ମିନି ବୁଲେଟ୍। ଆର୍ କେନା ରଡ଼ବା ଦେଖ। ହେଲା କାଁ ହୋ? ହେଲା ଯେ। ବୁଝିଲ? ବୋଲେ ମୋର୍ ଛୁଆ ଚଲାବା ଇ ଗାଡ଼ି ହେଲା। ଆର୍ ଗୁଟେ ଗାଡ଼ି ଅଛେ, ଦେଖେଇ ଦଉଛେଁ। ଥାର୍, ଥାର୍। ଏଥିର୍ ଉପରେ ଖାଲି ସେଟା ନାଇଁନ, ଛାତ୍ ନାଇଁନ, ବାକି ଏଟା ଥାର୍ ଆଏ। ଆଭେଞ୍ଜର ଲିମିଟେଡ୍ କାଣା ଗୁଟେ ଲେଖା ହେଇଛେ। ଆର୍ ଇ ଗାଡ଼ି ବର୍ତ୍ତମାନ ଲକ୍ କରା ହେଇଛେ, କାଏଁ ବୋଲେ ଏଥିର୍ ଚାବି ଆମର ଡ୍ରାଇଭର ରଖିଛନ୍। ତ ଦେଖ, ଡ୍ରାଇଭର ଆଜ୍ଞା ଆସୁଛନ୍ ପୂଜା କରିକିରି। ହେଟା ଆମର ଡ୍ରାଇଭର ହେ। ଏ ଡ୍ରାଇଭର ବତାବେ ଯେ ଚାବି କେନ ରଖିଛନ୍ ଆଇ ଯେ। ଫାଇନାଲି ମେଟାକାନୀ କେନ୍ଦ୍ରେ ବୁଲି ସାରିଲା ପରେ ଆମେ ବାହାରଲୁ ଘରକେ। ଘରକେ ଯିମୁ କି ଆର୍ କେନକେ ଯିମୁ ଯେ ମୋର୍ ତ ସୋର୍ ନାଇଁ। ଏନୁ ବାହାରୁ ଆର୍ ଡିସାଇଡ୍ କରମୁ ନା ବୋଲୁ। ତ ସୋ ଫାଇନାଲି ଆମେ ପଲେଇ ଆଇଲୁ ରାଜୁ ଦାଦା ଘରନିକେ, ଆର୍ ଏନ ମୁଢ଼ି ଖାଇମୁ ଆର୍ ଯିମୁ ଘରକେ। ତ ସଞ୍ଜୟ ମନାକେ ଗାଡ଼ି ଦିଆହେଇଛେ, ସେମାନେ ପଲେଇ ଗଲେ କଲେଜକେ, କାହିଁ ଯାଇଛନ୍ ଯେ କିଏ ଜାନିଛେ ନା ବୋଲା। ଭାଇ ଦାଦା ବନଉଛନ୍ ଦେଖୁନ୍। ଦିଅ, ଦିଅ। ନା। ମିର୍ଚା ନାଇଁ ଦେବ ହୋ, ଏ ଛୁଆ ଖାଇବା। ହଁ, ଜାନି। ଛୁଆ ଖାଇବା ଦାଦା, ନାଇଁ ଦେବ ମିର୍ଚା। ମୋରଟା ନୁନ୍ ମିର୍ଚା ଦେଇକି ଖାଲି ଚନାଟେ ବନେଇଦେବ ତ, ଆଲୁ ନାଇଁ ଦେଲେ କି ମସଲା ନାଇଁ ଦେଲେ ବି ଚଲବ। ହେଲା। ହ୍ୟାଲୋ। ଏଥିରେ ପୁରା 5 ଲାଖ ନାଇଁ? ଏକ ବାରେ 10 ଲାଖ ନାଇଁ ହେଲା କଥା। ମିକ୍ସଚର୍ ବାଦାମ, ମିକ୍ସଚର୍ ବାଦାମ କାଣା ପଡ଼ବା କି ନାଇଁ? ଲେମ୍ବୁ, ନାଇଁ, ମିକ୍ସଚର୍ ମିକ୍ସଚର୍ ବେକାର ଜିନିଷ ଏଟା। ହଁ। ଆସିଲେ? ହଁ। ଆରେ ମାନେ କାହିଁ ଯାଇଥିଲେ କହ ତ? ଲାଇନ୍ ମାରି। ସତେ ତ ଯାଇଥିଲୁ, ଆଗ କି ଗାଡ଼ି ଧରିକି ଯାଇଥିଲେ। ଏବେ ଆଇଲେ ରାଜୁ ଦାଦା କହିବେ। ହଁ। ହଁ କି ନାଇଁ? ହଁ, ପୁରା। ଏଡ଼େ ଅନ୍ୟାୟକାରୀ ଲୋକମାନେ ଅଛେ ହୋ।